ହ୍ୟାଲୋ ଫ୍ରେଣ୍ଡସ୍, ଆଉ ଯେତେବେଲେ ବି ଯେଭେ ବି ଯେଁ ଛତି ରାନ୍ଧବେ ଫ୍ରେଣ୍ଡସ୍, ଏନ୍ତା ହଲ୍ଦି ପାନିରେ ଟିକେ ତାହାକେ ଧୁଇବେ, 5-10 ମିନିଟ୍ ପାନିରେ ଏନ୍ତା ପଡ଼ିଥିବା। ପହେଲା ତ ଦୁଇ ଥର ସାଧା ପାନିରେ ମୁଇଁ ଇଟା ଧୁଇଲି, ତାପରେ ତିନ୍ ନମ୍ବର ଥର ଫିର୍ ଇଟା ହଲ୍ଦି ପାନିରେ ଧୁଇଛେଁ, ଆର୍ ଇଟା 10 ମିନିଟ୍ ମୋର୍ ହେଇଗଲାନ। ଆରୁ ଏନ୍ତା କରି ଧୁଇଲେ କାଣା ହେସି କି ଯେନ୍ ଜୀବାଣୁ କୀଟାଣୁ କି କାଣା ବିଷଧର ଏଇଟା ଟିକେ ଚାବି ଏଇଟା ଧରୁନ୍ ରଙ୍ଗି ରୁଙ୍ଗା ଯାଇଥିବେ ବୋଇଲେ ତାକର୍ ବିଷ ବୁଷା ଯେନ୍ ଲାଗିଥିସି ବୋଇଲେ ବିଷ ପ୍ରତିରୋଧକ ଶକ୍ତି ତାର୍ ମାନେ ହଲ୍ଦିରେ ଅଛେ, ସେଥିର୍ ଲାଗି ହେଟା ତା ବୋଲି ଅତ୍ୟଧିକ ବିଷରଟା ଆରୁ କାମ୍ ଦେବା କେଁ। ଏନ୍ତା କରି ହେଥିର୍ ଲାଗି ମୁଇଁ ସବୁବେଲେ ମା ବି ଥିଲେ ଯେ କହୁଥିଲେ, ମୋର୍ ମା ମାନେ ବି ହେନ୍ତା କରନ୍, ମୋର୍ ବାଇ ଆଈ ମାନେ ବି। ସେଟା ଆମେ ତ ଦେଖିଛାଁ, ଜାନିଛାଁ ବି, ଆର୍ କାଣା କହେମି, ଆର୍ ସମସ୍ତେ ଜାନିଛନ୍ ବି, ଫିର୍ ବି ଏବର୍ ଲୋକମାନେ ଟିକେ ଟିକେ ନାଇଁ ବି ଜାନିଥନ୍, ଆର୍ ବହୁତ ଜଣ ରାନ୍ଧୁଛନ୍ ବି ୟୁଟ୍ୟୁବ୍ ମାନକୁ ଯେ ନାଇଁ କରବାର୍ ଏନ୍ତା। ବେଲେ ହେଥିର୍ ଲାଗି ମୁଇଁ ଏଇଟା ଆଜି ଇନଫରମେସନ୍ ଭିଡ଼ିଓ ଟିକେ ବନାନି। ହଲ୍ଦି ପାନିରେ ଛତି, ଯାଏଁ ଛତି ବି ରାନ୍ଧୁନ୍, ହଲ୍ଦି ପାନିରେ ଟିକେ ଏନ୍ତା ପକେଇଦେବେ 5-10 ମିନିଟ୍ ଆରୁ ରାନ୍ଧବେ। ଠିକ୍ ଅଛେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ ଟେ କରିଦେବେ।